ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ କଥା ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଦର୍ଶକ ବନ୍ଧୁ, ଆଜ୍ ହଉଛେ 31 ଡିସେମ୍ବର, ଆଉ ଯେନ୍ତା କି ଆପଣମାନେ ଜାନୁଛନ୍ ଯେ ଇଂରାଜୀ ନବବର୍ଷ ଆଜ୍ ଶେଷ ହେଇଯିବା, ଲାଷ୍ଟ ଦିନ ଆଏ। ଆଉ କାଏଲ୍ନୁ ଆମେ ନୂଆ ବରଷ୍ ଥି ପ୍ରବେଶ କର୍ମା। ନିଶ୍ଚିତ ଭାବରେ ମାନେ ଇ ବରଷଟା କିଛି ଦୁଃଖ ଥି ଥାଇପାରେ, ଆପଣଙ୍କର କିଛି ସୁଖ ଥି ବି ଯାଇଥାଇପାରେ ଦର୍ଶକ ବନ୍ଧୁ, କିନ୍ତୁ ନିଶ୍ଚିତ ଭାବରେ ଇଟା ମୁଇଁ କହେବି ଯେ ପୁରୁଣା ବରଷ, ଏଖେନ୍ ଯେନ୍ ବରଷଟା ଯିବାର୍ ଲାଗି ଅଛେ, ଆଜ୍ ଲାଷ୍ଟ ଦିନ ଆଏ, ସେଥି ଯେନ୍ ଭୁଲ ସବୁ କରିଛନ୍ ଆପଣଙ୍କର ଜୀବନ ଥି, ମେ ବି ସେଟାକେ ଆପଣମାନେ 2025 ଯେନ୍ ଆସନ୍ତା ବରଷ ସେଟାକେ ନି ଦୋହରାବେ କହିକିରି ମୋର୍ ଆଶା ଅଛେ। ଆଉ ଆପଣ ସଂକଳ୍ପ କରବାର୍ କଥା ଯେ ଆପଣମାନେ କେନ୍ ଖରାପ ଅଭ୍ୟାସଟା ଆପଣଙ୍କର ଛାଡ଼ବେ କି କେନ୍ ଖରାପ ଜିନିଷଟା ଆପଣ କରୁଛନ୍ ସେଟା ଛାଡ଼ବେ, ଆଉ ନୂଆ ବରଷ ଥି ଆପଣ କେନ୍ ନୂଆ ସଂକଳ୍ପ ସାଙ୍ଗେ ଆପଣଙ୍କର ଜୀବନକେ ଆରମ୍ଭ କରବେ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଲକ୍ଷ୍ୟ ହେବାର କଥା ଜୀବନର, ଆଉ ନିଶ୍ଚିତ ଭାବରେ ସେଟା ସମସ୍ତଙ୍କର ସପକ୍ଷେ ଭଲ୍ ହେବାର କଥା, ସମସ୍ତଙ୍କର କାମ ଥି ଜୀବନ ଲାଗି ପାରବାର କଥା। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଇଟା ତ ନୂଆ ବରଷ ଲାଗି ମୁଇଁ କିଛି ପଦେ କହିଦେଲି, କିନ୍ତୁ ଆମର୍ ଭିଡ଼ିଓ ତ ଆପଣମାନେ ଜାନୁଛନ୍ ସମସ୍ୟା ଭିତ୍ତିକ ଆଏ, ଆଉ ନିଶ୍ଚିତ ଭାବରେ ଆମେ ସେତାର ଉପରେ ହିଁ ଆମେ ଆଜ୍ କଥା ହେମା। ଥମ୍ବନେଲ୍ ଦେଖିକିରି ଆପଣମାନେ ନିଶ୍ଚିତ ଭାବରେ ବୁଝି ଯାଇଥିବେ ଆମେ କେନ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ହଁ, ଯେନ୍ ଆମର୍ ସୁନ୍ଦରଗଡ଼ ଯେନ୍ ଅବୈଧ ନିର୍ମାଣ ସବୁ ଚାଲିଛେ, ସେ ବିଷୟରେ ନିଶ୍ଚିତ ଭାବରେ କଥା ହେମା। ରଙ୍ଗାଡ଼ିପା ଛକ୍ ଥି ଯେନ୍ ଅବକାରୀ ବିଭାଗର କ୍ୱାର୍ଟରକେ ଭାଙ୍ଗିକିରି ଅବୈଧ ଭାବରେ ସେନେ 39ଟା ଦୁକାନ ନିର୍ମାଣ ହେଇଛେ, ତାଙ୍କେ ନୋଟିସ୍ ବି ହେଇଛେ, ସେ ବିଷୟରେ କଥା ହେମା। ଆପଣମାନେ ଜାଣିଛନ୍ ଦର୍ଶକ ବନ୍ଧୁ, 24 ବରଷ ବିଜେଡି ସରକାର ହେଲା ବାଦ ବଦଲି ଯାଇଛେ ସରକାର, ଏଖେନ୍ ବିଜେପି ସରକାର ଅଛେ। ସେତେବେଲେ ଆପଣଙ୍କର ମାନ୍ୟବର ନବୀନ ପଟ୍ଟନାୟକଙ୍କର ସରକାର ଥିଲା, ସେ ମୁଖ୍ୟମନ୍ତ୍ରୀ ଥିଲେ। ଆଉ ଏଖେନ୍ ନିଶ୍ଚିତ ଭାବରେ ମୋହନ ମାଝୀଙ୍କର ସରକାର ଅଛେ, ବିଜେପି ସରକାର ଅଛେ। ଦର୍ଶକ ବନ୍ଧୁ, କାଣା କିଛି ବଦଲବା କାଏଁ, କାଣା କିଛି ବଦଲିଛେ କାଏଁ ଏତେ ମାସ ଭିତରେ? ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ବହୁତ କିଛି ବଦଲିଛେ, କିନ୍ତୁ ହେଲେ ବି ଅନେକ କିଛି ନି ବଦଲି, ତାର ସାମଞ୍ଜସ୍ୟ ଅଛେ, ତାର ସମ୍ପର୍କ ଅଛେ, ଯେନ୍ତା ରଙ୍ଗାଡ଼ିପା ଛକ୍ ଥି ଅବୈଧ ନିର୍ମାଣ। ଦର୍ଶକ ବନ୍ଧୁ, ଦେଖୁନ୍, ବିଜେଡି ସରକାର ସମୟ ଥି ସେ ଇଲିଗାଲ କନଷ୍ଟ୍ରକ୍ସନ ଆରମ୍ଭ ହେଲା, ସେ ଇଲିଗାଲି ସେ ଜାଗାକେ ଭଙ୍ଗେଇକିରି ଗୁଟେ ପୁଞ୍ଜିପତି କେନ୍ତା ସେ ଏରିଆକେ କବ୍ଜା କରିକିରି ତାଙ୍କର ନିଜର ଲୋକମାନକେ ଦୁକାନ ବାଣ୍ଟି ଦେଇଛନ୍, ନିଜେ ନିର୍ମାଣ କରିକିରି ସେଟା ଅବୈଧ ଭାବରେ ସରକାରୀ ଜାଗାକେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ସେତେବେଳେ ବିଜେଡି ସରକାର ଥିଲା, ବିଜେଡି ସରକାର ସମୟ ଥି ବି ମାନ୍ୟବର ମୁଖ୍ୟମନ୍ତ୍ରୀକେ ଚ୍ୟାଲେଞ୍ଜ ଦେଇ ଦେଇଥିଲେ, ଆଉ ସେ ସମୟର ସରକାରକେ ଚ୍ୟାଲେଞ୍ଜ ଦେଇ ଦେଇଥିଲେ ସେ ପୁଞ୍ଜିପତି। ଚିନ୍ତା କରୁନ୍ ଆପଣମାନେ ଯେ କେନ୍ତା ସେ ବିଜେଡି ସରକାର ଥି ସେ ପୁଞ୍ଜିପତି କେତେ ବଳିଆନ ଥିଲେ। ଏଖେନ୍ ବିଜେପି ସରକାର ଅଛେ, ଆଉ ବିଜେପି ସରକାର ଥି ବି ସେଇ ପୁଞ୍ଜିପତିକେ ହାତ ମାରିକେ ଯେ କୌଣସି ସରକାରୀ ଅଧିକାରୀ ସାହସ ନି କରବାର୍। ହୁଏତ ସେ ବିଜେପି ସମର୍ଥିତ ପୁଞ୍ଜିପତି ଆତ୍ ନିଶ୍ଚିତ ଭାବରେ, କିନ୍ତୁ ବିଜେଡି ବେଲେ ବି ସେ ରାଜ କରୁଥିଲେ, ଆଉ ଏଖେନ୍ ବିଜେପି ବେଲେ ବି ରାଜ କରୁଛନ୍। ନିର୍ଲଜ ଭାବରେ ସେ କହି ବୁଲୁଛନ୍ ଯେ ଭାବୁତ୍ ମିଡ଼ିଆ ଥି ମୋର୍ ସମାଲୋଚନା ହେଲେ ବି କାଣା ମୋର୍ ଟିଆରପି ବଢୁଛେ କହିକିରି କରୁଛନ୍। ଏନ୍ତା ନିର୍ଲଜ ବାଗିର୍ ପୁଞ୍ଜିପତି ମାନକେ ଆମେ ଆଉ କାଣା କହେମା ଦର୍ଶକ ବନ୍ଧୁ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କେନ୍ତା ମାନେ ଗୁଟେ ସାଧାରଣ ପୁଞ୍ଜିପତି ସରକାରକେ ଚ୍ୟାଲେଞ୍ଜ ଦେଇ ଦଉଛନ୍, ରାଜ୍ୟ ସରକାରକେ ଚ୍ୟାଲେଞ୍ଜ ଦେଇ ଦଉଛନ୍, ମୁଖ୍ୟମନ୍ତ୍ରୀକେ ଚ୍ୟାଲେଞ୍ଜ ଦେଇ ଦଉଛନ୍, ରାଜସ୍ୱ ମନ୍ତ୍ରୀକେ ଚ୍ୟାଲେଞ୍ଜ ଦେଇ ଦଉଛନ୍, କେନ୍ତା ସେ ମାନେ ଆପଣଙ୍କର ମାନେ ଗୃହ ବିଭାଗକେ ଚ୍ୟାଲେଞ୍ଜ ଦେଇ ଦଉଛନ୍। କାଁଯେ ଗୃହ ବିଭାଗ କହୁଛେଁ, କାଁଯେ କି ସେ ଅବକାରୀ ବିଭାଗଟା ହେତେଲେ ଗୃହ ବିଭାଗ ଅଧୀନ ଥିଲା ପହଲା ପହଲା, ଆଉ ଯେନ୍ ଜାଗା କଥା ଆମେ କହୁଛୁଁ, ସେ ତାର୍ କିଛି ଅଂଶ ଆପଣଙ୍କର ଗୃହ ବିଭାଗ ଅଧୀନରେ ଅଛେ। ଫିର୍ ଭି ବିଭାଗ ଯେନ୍ଟା ହଉ, ସରକାର, ରାଜ୍ୟ ସରକାରର ଜାଗା ଏ, କିନ୍ତୁ ଭାବୁନ୍, ଚିନ୍ତା କରୁନ୍ ଆପଣମାନେ ଯେ ଗୁଟେ ପୁଞ୍ଜିପତି କେତେ ବଳିଷ୍ଠ ହେଇଯାଇଛେ ଯେ କେନ୍ତା ସେ ମାନେ ସରକାରୀ ଜାଗାକେ କବ୍ଜା କରିକିରି ରଖିଛନ୍। ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍ ତ ଆପଣ ରଙ୍ଗାଡ଼ିପାନୁ ହସ୍ପିଟାଲ ଛକ୍ ପାର୍କିଂ ଯେନ୍ ଥାନା ସାମ୍ନା ଏରିଆ କଥା କହିଦଉନ୍, ୟା ଯେନ୍ ଇଲିଗାଲ କନଷ୍ଟ୍ରକ୍ସନ ହେଇଛେ, ସେନୁ ଆପଣ ଷ୍ଟାର୍ଟ କରିକିରି ପୋଷ୍ଟ ଅଫିସ ଛକ୍ ତକ୍ ଯାଉନ୍, ଆପଣ କେନ୍ତା ଦେଖବେ, ଚିନ୍ତା କରବେ। ରୋଡ ଚଉଡ଼ା ହେଇଗଲା, ନିଶ୍ଚିତ ଭାବରେ ଯେନ୍ ରେଭିନ୍ୟୁ କ୍ୱାର୍ଟର ସବୁ ଥିଲା, ଯେନ୍ ସରକାରୀ କର୍ମଚାରୀ ସବୁ ରହୁଥିଲେ, ସେନେ ସେ ସବୁକେ ଭାଙ୍ଗିକିରି ଏଖେନ୍ ସମାନ କରି ଦିଆଯାଇଛେ। ହେଲେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସେନେ ଭାଙ୍ଗିକିରି ଆଜ୍ ତ ମୁଇଁ ଦେଖଲି ଯେ ସେନେ ଗୁଟେ ଦୁକାନ ବାଲାକେ ଦିଆଯାଇଛେ, କାଏଁଯେ କି ସେ ଦୁକାନ ବାଲାର ଭାଙ୍ଗବା ଦୁକାନ, ସେ ଯେନ୍ ଇଲିଗାଲ କବଜା କରିଥିଲେ ସେ ଦୁକାନ, ସେନେ ଦୁକାନ କରିଥିଲେ ସରକାରୀ କ୍ୱାର୍ଟର ଭିତରେ, ଆଉ ତାଙ୍କେ ଫେର୍ ସରକାର ରାଇଟ୍ କହିକିରି ତାଙ୍କେ ଫେର୍ ଜାଗା ଦଉଛେ, ସେ ତାଙ୍କର କନଷ୍ଟ୍ରକ୍ସନ ଆରମ୍ଭ କରିଦେଲେନ। କିନ୍ତୁ ଗୁଟେ ଗରିବ ଦୁଖୀ ଲୋକକେ ଘର୍ ଗୁଟେ ଦେବାର୍ ଲାଗି ସରକାର କାଁଯେ ପଛଘୁଞ୍ଚା ହେସନ୍, କାଁଯେ ପୁଞ୍ଜିପତି ମାନକେ ସହାୟ ହେଲା ବାଗିର୍ ନିର୍ଦ୍ଦେଶ ଜାରି କରସନ୍, ୟା ସବୁ ଫଇସଲା ସବୁ କରସନ୍, କିନ୍ତୁ ଗୁଟେ ଗରିବ ଲୋକର ଘର୍ ଭାଙ୍ଗଲା ବେଲେ ମାନେ ପଛଘୁଞ୍ଚା ନି ଦିଅନ୍, କି ସରକାରୀ କ୍ୱାର୍ଟରକେ ଭାଙ୍ଗିକିରି ରୋଡ ଚଉଡ଼ା କରଲା ବେଲେ ସରକାର ଟିକେ ବି ଚିନ୍ତା ନି କରେ? ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଭାବୁନ୍ ଯେ ବିଜେଡି ସରକାର ସମୟ ଥି ଯେନ୍ ସବୁ ଯୋଜନା ଆରମ୍ଭ ହେଇଥିଲା, ଏସଏଚଜି ଯେନ୍ ମା ମାନେ ଲାଭ ପାଇ ପାରୁଛନ୍, ଲୋନ୍ ପାଇ ପାରୁଛନ୍, ମିଶନ ଶକ୍ତି କଥା କହୁଛନ୍। ମିଶନ ଶକ୍ତି ବିଜେଡି ସରକାର ସମୟ ଥି ଆରମ୍ଭ ହେଇଥିଲା, କିନ୍ତୁ ଖୁସିର କଥା ୟା ମଜାର କଥା ବି ଆପଣ ଦେଖୁନ୍, ସେଇ ଯୋଜନାକେ ରାଜ୍ୟ ସରକାର ଏଖେନ୍ ଚେଞ୍ଜ ହେଇଯାଇଥିଲେ ବି ବିଜେପି ସରକାର ବି ଆଗେ ବଢ଼ଉଛେ। ଦେଖୁନ୍, ଚିନ୍ତା କରୁନ୍, ମନ୍ତ୍ରୀ ମାନେ ଆସିକିରି ଯେନ୍ତା ମିଶନ ଶକ୍ତି ଗୃହ, ଯେନ୍ ଏଖେନ୍ ମୁଇଁ କହେଲି ସରକାରୀ କ୍ୱାର୍ଟର ମାନକେ ଭାଙ୍ଗିକିରି ରଙ୍ଗାଢିପା ଏରିଆ ନୁ ନେଇକିରି ଆପଣଙ୍କର ହସ୍ପିଟାଲ ଛକ ଏରିଆ ଥି ଯେନ୍ ଭଙ୍ଗା ହେଇକିରି ଜାଗା ଖାଲି କରାଯାଇଥିଲା, ସେ ଆପଣଙ୍କର ଭେଟେନେରୀ ହସ୍ପିଟାଲ ଯେନ୍ ଅଛେ, ତାର୍ ସାମ୍ନା ଥି ଆପଣ ମାନେ ଦେଖବେ ଯେ ମିଶନ ଶକ୍ତିର ମାନେ ପରିକଳ୍ପନା କରାଯାଉଛେ, ସେନେ ପ୍ରକଳ୍ପ କରାଯାଉଛେ, ସେନେ କ୍ୟାଫେ ଆଉ ମାର୍କେଟ ହେବା ମିଶନ ଶକ୍ତିର। ରାଜ୍ୟ ସରକାର, ବିଜେଡି ନେତୃତ୍ୱାଧୀନ ଯେନ୍ ସରକାର ଯେତେ ଯୋଜନା କରିଥିଲେ, ହୁଏତ ଏଖେନ୍ ନୂଆ ସରକାର ତାଙ୍କେ ବନ୍ଦ କରୁଛନ୍, କିନ୍ତୁ ମିଶନ ଶକ୍ତିକେ ଦେଖୁନ୍ କେତେ ଭଲ୍ ଯୋଜନା ଥିଲା କହିକିରି ଏଖେନ୍ ବି ସରକାର, ମାନେ ବିଜେପି ନେତୃତ୍ୱାଧୀନ ସରକାର ସେଟାକେ ପ୍ରମୋଟ କରିକେ ଯେ ବାଧ୍ୟ ହେଲେ। ଆଉ ବିଜେପିର ମନ୍ତ୍ରୀ, ସେ କେନ୍ଦ୍ର ମନ୍ତ୍ରୀ କହୁଁ ତ ରାଜ୍ୟର ମନ୍ତ୍ରୀମାନେ କହୁଁ, ଆସିକିରି ସେଟାକେ ପ୍ରମୋଟ କରୁଛନ୍ ଆର୍ ସେନେ ମିଶନ ଶକ୍ତି କେଫେ କରୁଛନ୍। ହେଲେ ଆପଣ ଇଟା ଭାବୁତ୍, ମୁଇଁ ଯେନ୍ କହେସି ବିଜେଡି ଆଉ ବିଜେପି ମିଳିତ ସରକାର ଆନ୍ତ କହିକିରି କିଛି ଭୁଲ ଆଏ। କାଏଁଯେ କି ସେ ବିଜେପିର ଢାଞ୍ଚା ଦେଖୁନ୍, ସେ ବିଜେଡିର କାମକେ ଆହୁରି ପ୍ରୋତ୍ସାହିତ କରୁଛେ, ଆହୁରି କରୁଛେ। ଭଲ୍ ଆଏ ଭାଇ, କିନ୍ତୁ ଆପଣ ବିଜେଡି ବାଲେ ହଉନ୍ କି ବିଜେପି ବାଲେ କେଭେ ନି କହେବେ ଯେ ଆମେ ପରସ୍ପର ବିରୋଧୀ ଆଉଁ। ସମସ୍ତେ ଜାନି ସାରିଛନ୍। ଆପଣ ପୌରପାଳିକାର କାର୍ଯ୍ୟକାରିତାନୁ ଚିନ୍ତା କରିକିରି ଆପଣ ବିଭିନ୍ନ ଦେଶର କଥା ବି ଦେଖୁନ୍, ଯେନେ ବିଜେଡି ନେତୃତ୍ୱାଧୀନ ଏମପି ମାନେ ଚୁପ୍ ରହିଛନ୍, ଏମଏଲଏ ମାନେ ଚୁପ୍ ରହିଛନ୍, କେଭେ ବିଜେପିକେ ବିରୋଧ ନି କରି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସବୁ ଜାଗାରେ ମୁଇଁ ତାର ଏକ୍ଜାମ୍ପଲ୍ ଆପଣଙ୍କର ସାମ୍ନା ଥି ରଖିଦେସି। ଚିନ୍ତା କରୁନ୍, କେନ୍ ହିସାବରେ ସେ ପୁଞ୍ଜିପତି ନିଜର ଗୁଟେ ଅଟ୍ଟାଳିକା ସଦୃଶ ମାନେ ହୋଟେଲ ରେଷ୍ଟୁରାଣ୍ଟ କରିଦେଇଛନ୍, ଯେନେ କି ବିହା ବରପନ ହଉଛେ, ଆଉ ତାର ଆଖର ପାଖର ଏରିଆକେ କେନ୍ତା ଡମ୍ପିଂ ୟାର୍ଡ ବନେଇ ଦେଇଛନ୍, ଯେନ୍ତା କି ବାମ୍ନୀ ବନ୍ଧ ଏରିଆ କହୁଛେଁ, ସେନେ କେନ୍ତା ଅଜ୍ଜା ଜଳ ସେ ହୋଟେଲରୁ ଆସିକିରି ପଡୁଛେ। ଯେତେ କହେଲେ ବି ପୁଞ୍ଜିପତି ତ ନିର୍ଲଜ ଆଁତ, କିନ୍ତୁ ପ୍ରଶାସନ ବି ଏତ୍କି ନିର୍ଲଜ ଆଏ କେଁ? ଚିନ୍ତା କରୁନ୍, ସେ ପୁଞ୍ଜିପତିକେ କେତେ ଡର, ରାଜ୍ୟ ସରକାରର ଡର। ସେଟା ଆପଣଙ୍କର ବିଜେଡି ସରକାର ହେଲେ ବି ଡର ଥିଲା, ସେଟା ଆପଣଙ୍କର ବିଜେପି ସରକାର ହେଲେ ବି ଡର ଅଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ହୁଏତ ଇ କଥା ଶୁନିକିରି ସେ ପୁଞ୍ଜିପତି କହୁଥିବେ ଯେ ମୋର୍ ଟିଆରପି ବଢୁଛେ। ନିଶ୍ଚିତ ଭାବରେ ନିର୍ଲଜତାର ବି ସୀମା ରହେସି ଯେ ଭାବୁନ୍ ତାକେ ସେ ଟିଆରପି କହୁଛନ୍। ଭାବୁନ୍, ନିଜର ଘର ପଛଆଡ଼ଟା ମାନେ ମଇଲା ଆବର୍ଜନା କରିକିରି ଯେନ୍ ଲୋକମାନେ ରଜା ରାଜୁଡ଼ା ସମୟ ଥି ଯେନ୍ ବନ୍ଧନୁ ପାଏନ୍ ପିଉଥିଲେ, ସେ ବନ୍ଧକେ ଆଜ୍ କେନ୍ ପ୍ରକାର କରିଛନ୍, ଆପଣମାନେ ଯାଇକିରି ଦେଖୁନ୍। ଯାଇକିରି ଦେଖବାର୍ କଥା ସେ ଚେୟାରମ୍ୟାନ୍ ମହୋଦୟା ତାଙ୍କର ଘର ପଛଆଡ଼େ କେନ୍ତା ଆବର୍ଜନାମୟ ହେଇକିରି ପଡ଼ିଛେ, ଫିର୍ ଭି ସମସ୍ତେ ଚୁପ୍ ଅଛନ୍। ଆଇନେ ବଡ଼ ବଡ଼ କଥା କହୁଛନ୍, ଆମେ ଏନ୍ତା କରୁଛୁଁ, ସେନ୍ତା କରୁଛୁଁ। ଭାଇ, ବିଜେପି ବାଲେ ତ ଇନେ ସୁନ୍ଦରଗଡ଼ର ବିଜେପି ବାଲେ ଏତ୍କି ବି ବଳିଷ୍ଠ ହେଇଗଲେନ ଯେ ନା ତ ନି କହେଁ, ଆର ଥରକେ କହିଦେବି ନା, କହୁଛନ୍ ଯେ ମୋହନ ମାଝୀଙ୍କେ ବଦଲେଇ ଦିଆଯିବା। ଆରେ ଭାଇ, ସୁନ୍ଦରଗଡ଼େ ତୁମର ଏତ୍କି ତାକତ ହେଇଗଲନ ଯେ ମୋହନ ମାଝୀକେ ବି ବଦଲେଇ ଦେବ, ମୁଖ୍ୟମନ୍ତ୍ରୀ ଚେଞ୍ଜ କରିଦେବ। ଚିନ୍ତା କରୁନ୍, ଇଟା ଗୁଟେ ନେତ୍ରୀ କହିଛନ୍, ଆମର ପୌରପାଳିକା ଏରିଆର ଗୁଟେ ନେତ୍ରୀ ବିଜେପିର ଇ ଷ୍ଟେଟମେଣ୍ଟ ଦେଇଛନ୍। ଚିନ୍ତା କରୁନ୍ ଯେ ସେ କହିପାରୁଛନ୍ ଯେ ମୁଖ୍ୟମନ୍ତ୍ରୀ ବଦଲବେ କହିକିରି। ମାନେ ବର୍ଷେ 6 ମାସ ହେବା, 1.5 ବରଷ ହେବା ପାର୍ଟି ଥି ଜଏନ୍ କରିକିରି, ମାନେ ନିର୍ବାଚନ ଜିତିକିରି ପଦବୀ ଗ୍ରହଣ କରି ସାରିଛନ୍ ବିଜେପି ଆଡ଼ୁ, ଆଉ ସେ କହୁଛନ୍ ଯେ ବିଜେପି ନେତୃତ୍ୱାଧୀନ ରାଜ୍ୟ ସରକାରର ନେତୃତ୍ୱ ପରିବର୍ତ୍ତନ ହେବା। କେନୁ ସାହସ ଆସଲା ସେ ନେତ୍ରୀଙ୍କର? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସୁନ୍ଦରଗଡ଼େ ଚାଲିଛେ କାଣା? ଇନର୍ ଲୋକମାନେ ଯେହେତୁ ସହିଷ୍ଣୁ ଆତ୍, ଲୋକମାନେ ଯେହେତୁ ମାନେ ସହି ପାରସନ୍, କାହାକେ କିଛି ପଦେ କଥା ନି କହନ୍, ହେଥିର୍ଲାଗି ପୁଞ୍ଜିପତିମାନେ ସେ ଆପଣଙ୍କର କୋଇଲା ଖଣି ଉପରେ ବି ରାଜ କରସନ୍, କୋଇଲା କାରବାର ବି କରୁଛନ୍। ଆପଣଙ୍କର ମାନେ ସେ ଏରିଆକେ ବରବାଦ କରବାର୍ ଥି ବି ପଛଘୁଞ୍ଚା ନି ଦେବାର୍, ସେଟା ନିଜର୍ ଜିଦ୍ଦି ରଖି କାଜେ ସରକାରୀ ଜାଗା କବ୍ଜା କରିକରି, ଆପଣଙ୍କର ଜଳ ଉତ୍ସ ଗୁରାକେ କବ୍ଜା କରିକରି, ସେ ଭିତରେ ଆପଣଙ୍କର ତାଙ୍କର ସେଟାକେ ସୁଇମିଂ ପୁଲ୍ ବନେଇ ଦଉଛନ୍। ଆର୍ ରେଷ୍ଟୁରାଣ୍ଟ ଭିତରେ ଆପଣ ଦେଖୁନ୍, ଜଳ ଉତ୍ସ ଗୁରାକେ ବି, ସରକାରୀ ଜଳ ଉତ୍ସ ଗୁରାକେ ବି ରଖିକରି ସରକାରକେ ଖୋଲାଖୋଲି ଚ୍ୟାଲେଞ୍ଜ କରୁଛନ୍, ଯେନ୍ଟାକି ତାଙ୍କର କ୍ୟାମ୍ପସ୍ ଭିତରେ ତ ସେ ଛାଡ଼ି ଦଉନ୍, କିନ୍ତୁ ଆପଣଙ୍କର ଯେନ୍ ଦେଖୁନ୍ ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡ଼ ଯେନ୍ ଦେଖୁଛେ, ମାନେ ଆପଣଙ୍କର ଆବର୍ଜନା ଜଳ ବାହାରିକରି ମାନେ ପ୍ରାକୃତିକ ଜଳ ଉତ୍ସରେ ମିଶୁଛେ, ଯେନ୍ଟାକି ବାମ୍ନୀବନ୍ଧ ଏରିଆ କଥା କହିଲି, ହେଲେ ବି ଚୁପ୍ ଅଛେ। ରାଜ୍ୟ ସରକାରକେ ଚ୍ୟାଲେଞ୍ଜ ଦଉଛନ୍ ସେ ପୁଞ୍ଜିପତି। ବିଜେଡି ନେତୃତ୍ୱାଧୀନ ରାଜ୍ୟ ସରକାରକେ ବି ଚ୍ୟାଲେଞ୍ଜ ଦଉଥିଲେ, ଆଉ ବିଜେପି ନେତୃତ୍ୱାଧୀନ ରାଜ୍ୟ ସରକାରକେ ବି ସେ ଚ୍ୟାଲେଞ୍ଜ ଦଉଛନ୍। ଚିନ୍ତା କରୁନ୍, ଇ କଥାଥି ଆଜ୍ ଆମେ ବରଷର ଲାଷ୍ଟ ଭିଡ଼ିଓ ଶେଷ କଲା। ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ଆପଣମାନେ ଏଟାକେ ଲାଇକ୍ କରୁନ୍, ଏଟାକେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ଆପଣମାନେ ସେୟାର କରୁନ୍, ମାନେ ହ୍ୱାଟ୍ସଅପ୍ ମାଧ୍ୟମରେ ନିଜ ନିଜ ଲୋକମାନକେ ପଠଉନ୍, ଚ୍ୟାନେଲ୍ର ପ୍ରଚାର ପ୍ରସାର କରୁନ୍। ମତେ ଯଦି ଭଲ୍ ଲାଗୁଛେ କହୁଛନ୍ ଆପଣ ଇ ଚ୍ୟାନେଲ୍, ହେଲେ ନିଶ୍ଚିତ ଭାବରେ ଜଏନ୍ କରୁନ୍ ଆଉ ଏଟାକେ ନିଜେ ବି ସବସ୍କ୍ରାଇବ୍ କରୁନ୍। ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଦୁସରା ଲୋକକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।